ବର୍ତ୍ତମାନ ମୁଇଁ ଆପଣଙ୍କୁ ଗୁଟେ ଭିଡିଓଟେ ଦେଖାମି, ଯେନ୍ ଭିଡିଓ କି ଆପଣମାନେ ପଶୁ ହଉ କି ପକ୍ଷୀ ହଉ କିମ୍ବା ମଣିଷ ହଉ, ସମସ୍ତଙ୍କର୍ ଲାଗି ସମାନ ଏ, ସମାନ ଜୀବନ ଏ। ଆପଣଙ୍କର୍ ହାତେ ଯଦି କାଟିଦେଲେ ଆପଣଙ୍କର୍ ରକତ ଯେନ୍ତା ବାହାରସି, କିମ୍ବା ଆପଣଙ୍କର୍ ହାତ୍ ଯଦି ଭାଙ୍ଗିଗଲା ବେଲେ ଆପଣମାନେ ଯେନ୍ତା ପେନ୍ ହେସି, ହେନ୍ତା ଗୁଟେ ପଶୁ ଦିହେଁ ମଧ୍ୟ ତାର୍ ଦିହେଁ ରକତ ମାଂସ ଅଛେ, ତାକେ ବି ବା ଇ ଜାଗାରେ ପିଟି ଦେଲେ, ତାର୍ ହାତେ ପିଟି ଦେଲେ ବା ଗୁଡ଼େ ପିଟି ଦେଲେ ତାକେ ଚିଆସି। ତ ହେନ୍ତା ମୁଇଁ ଜାଗେ ଆପଣଙ୍କୁ ଗୁଟେ ଭିଡିଓଟେ ଦେଖାବାର୍ ଲାଗି ଯାଉଛେଁ, ଯେନ୍ ଭିଡିଓରେ ଗୁଟେ କୁକୁରଟେ ଅଛେ, ଆଉ ସେ କୁକୁର କେନ୍ସି କାରଣରୁ ତାର୍ ଗୁଟେ ଗୋଡ଼ କଟି ଯାଇଥିଲା। ଆଉ କଟିଗଲା ପରେ ସେ ଖାଉଥିଲା, ପିଉଥିଲା, ଆରାମସେ ଭଲ୍ ଥିଲା। ମୁଇଁ ଦେଖିଥିଲି 6 ମାସ ଆଗରୁ କୁକୁରଟା ବହୁତ ଭଲ୍ ଥିଲା। ବର୍ତ୍ତମାନ ସେ କୁକୁରକେ ମୁଇଁ ଆଜ୍ ଦେଖବାର୍ ଲାଗି ପାଇଲି ଯେ ସେ କୁକୁର ଯେନ୍ଟାକି ସେ ତିନିଟା ଗୋଡ଼େ ସେ ଡେଗେଇ ଡେଗେଇ ଚାଲୁଥିଲା, ବର୍ତ୍ତମାନ ସେ ଘେଁସରି ଘେଁସରି ଯାଉଛି। ଦେଖୁନ୍, ଇ ଜାଗାରେ କେନ୍ତା ମଣିଷମାନେ କେନ୍ତା ଅଛନ୍ ଯେ ଦେଖୁନ୍ ଆପଣମାନେ, ସେ ଯେନ୍ କୁକୁରକେ ତାର୍ ଇ ଜାଗାରେ ଅଣ୍ଟାକେ ଭଙ୍ଗେଇ ଦେଇଛନ୍। ଆଉ ଭଙ୍ଗେଇ ଦେଇକରି ସେ ଦେଖୁନ୍, ଇ ଜାଗାରେ ସେ କୁକୁରଟା କେନ୍ତା ଘେଁସରି ଘେଁସରି କେନ୍ତା ଯାଉଛେ ଦେଖୁନ୍। ତ ମୁଇଁ ଟିକେ ତାର୍ ଦୁଃଖ ଟିକେ ସହି ନି ପାରଲି, ଆଉ ମୁଇଁ ନାସ୍ତା କରୁଥିଲି ଆଉ ଦେଖଲି, ଆଉ ମୁଇଁ ଯୁଡ଼େ କେକ୍ ରଖିଥିଲି, ଯେନ୍ଟାକି ମୁଇଁ ମାନେ 1 ବଜେ ଖାଇବାର୍ ଲାଗି ବୋଲିକରି ଯୁଡ଼େ କେକ୍ ରଖିଥିଲି। ମୁଇଁ ତ ନାସ୍ତା କରିଥିଲି, 8:30, 9 ବଜେ ମୁଇଁ ନାସ୍ତା କରିଥିଲି। ତାପରେ ମୁଇଁ 1 ବଜେ ଖାଇବାର୍ ଲାଗି ଯୁଡ଼େ କେକ୍ ରଖିଥିଲି, ଆଉ ସେ କେକ୍କେ ମୁଇଁ ତାର୍ ଦୁଃଖ ଦେଖିକିରି ସେ କେକ୍କେ ମୁଇଁ ସହି ନି ପାରଲି, ଆଉ ସେ ଦୁଃଖକେ ମୁଇଁ ସହି ନି ପାରଲି, ଆଉ ତାକେ ମୁଇଁ ଯୁଡ଼େ କେକ୍ ଦେଇଦେଲି। ତ ଇଟା ଦେଖୁନ୍, ଯେନ୍ଟାକି ମଣିଷମାନଙ୍କର ଚିନ୍ତା ଦେଖୁନ୍, ପଶୁ ହଉ କି ପକ୍ଷୀ ହଉ କିମ୍ବା ମଣିଷ ହଉ, ସମସ୍ତଙ୍କୁ ସମାନ ଦେଖବାର୍ କଥା। ତାକୁ ବି ପିଟିଲେ ଚିଆବା ଆଉ ତମକୁ ବି ପିଟିଲେ ଚିଆବା। କିନ୍ତୁ ଆପଣମାନେ ପଶୁ ପକ୍ଷୀ ସମସ୍ତଙ୍କୁ ସମ୍ମାନ ଦେବା କଥା, ଆଦର କରବା କଥା। ଆପଣମାନେ ଜାଣିଥିବେ, କୁକୁର ହଉଛେ, ମଣିଷ ପଛେ ଧୋକା ଦେବା, କିନ୍ତୁ କୁକୁର କେବେ ଧୋକା ଦିଏନି। ଆପଣମାନେ ଜାଣିଥିବେ, ଆପଣମାନେ ଥରେ ଖାଇବାର୍କେ ଦଉନ୍, ସେ ଆପଣଙ୍କର ନିକେ ଘଣ୍ଟେ ନୁହେଁ, 2 ଘଣ୍ଟା ନୁହେଁ, 3 ଘଣ୍ଟା ତକ୍ ଆପଣଙ୍କୁ ଇନକା ସେ ଜୁଗିଥିବା। ଆପଣମାନେ ଖାଲି ଥରେ ଖାଲି ତାକେ ଖାଲି ଖାଇବାର୍କେ ଦଉନ୍, ଆପଣଙ୍କର ସେ ପଛା ନି ଛାଡ଼େ। କିନ୍ତୁ ମଣିଷ, ଆପଣମାନେ ଯଦି ତାକେ ଥରେ ଖାଇବାର୍କେ ଦେଇଦେଲେ ବେଲେ, ଆପଣମାନେ ତାକେ ଯଦି ପିଟି ଦେଲେ ବା ସେ ମଣିଷକେ ଯଦି ଦୁଇ ପଦ୍ କାଣା କହିଦେଲେ ବେଲେ ଆପଣଙ୍କର ପାଖ୍କେ ନି ଆସେ। କିନ୍ତୁ ସେ କୁକୁରଟା ଆପଣମାନେ ଯଦି ଥରେ ଖାଇବାର୍କେ ଦେଇଦେଲେ ବେଲେ, ସେ କୁକୁରଟା ଆପଣମାନେ ତାହାକେ ପିଟଲେ ବି, ବାଡ଼ିଥି ପିଟଲେ ବି, ସେ କୁକୁରଟା ତମନ୍କେ ଫେର୍ ଆସ୍ବା। କାଏଁଥିଲାଗି ବୋଲିକରି ସେ ଜଣେ ଇତର ପ୍ରାଣୀ ଆଏ, ସେ ବୁଝିପାରସି, ଜାନିପାରସି, କିନ୍ତୁ ସେ କହି ନି ପାରେ। ଆପଣମାନଙ୍କୁ ଅନୁରୋଧ, ଆପଣମାନେ ଯଦି ଏନ୍ତା କାମ କରୁଛନ୍ ବେଲେ ଭୁଲରେ ଏନ୍ତା କାମ ନି କରବେ। ପଶୁ ପକ୍ଷୀ ସମସ୍ତଙ୍କୁ ଆପଣମାନେ ସମାନ ଭାବରେ ଦେଖୁନ୍ ଆଉ ସମସ୍ତଙ୍କୁ ଆଦର କରୁନ୍, ସ୍ନେହ କରୁନ୍। ଯଦି ଭିଡିଓ ଯଦି ଭଲ୍ ଲାଗିଥିଲେ ଟିକେ ଲାଇକ୍ କରବେ ଆଉ ଟିକେ ସବସ୍କ୍ରାଇବ୍ କରବେ।